ଇଟା ଫେର୍ ନୂଆ ପ୍ରକାର ଆଇଟମ୍ ବନୁଛେ। ଇତାର ନାଁ ହେଲା ଦେଶୀ ଚିକେନ ବଏଲ। ହଁ, ଝାଡ଼ବ ଏଛନ୍ ଘିଚି ଘିଚି। ହାଡ଼ ଫିକବ ତଲେ, ଆର୍ ଯେନ୍ ବପରା ନାଇଁ ଖେଇ ପାରଲେ, ତା ଖୁଜବ ବଲେ। ବୁଝଲ କି ନାଇଁ? ଚିପ, ଚିପ, ଚିପ। ଦେଖ ରେ ବାବୁ, ଏ ବୁଆ। ତେନା କାଣା ବୋଇଲା? ସୁନୀଲ କେଁ? ସୁନୀଲ ବାବୁ। ଫୁଟବଲର, ନ୍ୟାସନାଲ ଫୁଟବଲର। ଆଜି ପରେ ଆମର ଚିକେନ ଖାଇବେ ସବୁ। ସେ ସବୁ କାମ କରସନ୍ ଜଲଦି ଜଲଦି। ଇଆଡ଼େ ସିଆଡ଼େ ଯାଏସନ୍ ବଲଦି। ପଦ୍ମନ ବାବୁ ଭାତ ମିସ୍ତ୍ରୀ। ଭାତ ଏଟା ଘାଟୁଛନ୍। ଭାତ ରାନ୍ଧୁଛନ୍ ବାବୁ କଲେ କଲେ। ଆର୍ ଚିକେନ ପକୋଡ଼ା ବାବୁ ଖାଏସନ୍ ବଲେ। ନାଇଁ ରୁଚାଲେ ବି ଖାଏସନ୍ ଜବରଦସ୍ତି। ଆର୍ ସବକର୍ ସାଙ୍ଗେ ମିଶିକରି କରସନ୍ ମସ୍ତି। ବାବୁ ଆମର ପହିଲା କମେଡି ଫିଲ୍ମ ଦେଇଥିଲେ ଆମର ପାର୍ରୁ ବାବାର ଚେଲା। ସେ ଘରେ ବସି ଖାଉଥିଲେ, କାଁ ବସନ୍ତି ତମର ନାସ୍ତା ସାଙ୍ଗେ କେଲା। ଆର୍ 2 ନମ୍ବର ପାର୍ଟ 2 ଥି ଆମର ବନିଥିଲେ କାଁ ବାବୁ, କାଁ ଫିଲ୍ମ ବନିଥିଲା ଆମର? ପୁଷ୍ପା 2 କେନି ସେ? ପାର୍ରୁ ବାବା 2 ଥି ବି ସେ ରୋଲ୍ କରିଥିଲେ ଆମର କମେଡି ଫିଲ୍ମରେ। ଆଉ ତାର ସାଙ୍ଗେ ଆମର ଏଲିୟନରେ ଆମର ରୋଲ୍ କରିଥିଲେ, ସେ ଥିଲେ ଏଲିୟନ ଗୁରୁ। ତାଙ୍କୁ ଦେଖିକି ଲୋକ୍ ଭିରକି ଯାଉଥିଲେ ଦୁରୁ। ଡିରେକ୍ଟ ଯାଇଥିଲି ଭାଇ, ମୁଇଁ ତାକର୍ ଗାଁକେ ଯାଇଥିଲି ହୋ ଭାଇ। ଆରେ ଇ ହରିଆ କାଣା କରୁଛେ ବୋଲିକରି ମତେ ଗାଲି ଦେଇଥିଲା କେତେ ନି କେତେ ତାର୍ ଆଇ। ସେ ବାବୁ, ସେ ବେଲେ ବାବୁ ଥିଲା ଛୋଟ୍, ଲୋକମାନେ ଟିକେ ଆମକୁ ନେଇ ଦେଇଥିଲେ ଭୋଟ। ଏବେ ହେଲାନ ବାବୁ ବଡ଼, ସବୁ କଥା କରୁଛେ ଗଡ଼ବଡ଼। ଦେଖ, ଭାତ ଜାନଲା ରାନ୍ଧି, ଆରେ ଇ ଭାତ ମୁଇଁ ନି ରାନ୍ଧି ପାରେ ବୁଆ, ଇ ଆଖି ତି ଧୁଆଁ ଝୁରଲେ ଦିନ ଯିବା କାଦି କାଦି। ତ ଠିକ୍ ଅଛେ, ତ ଲାଗି ରହୁନ୍, ଜଲଦି ଜଲଦି କର। ସତେ ଭିଡିଓ ପୁରା କ୍ଲିୟର ଦେଇଛେ ସତେ। ବାବୁ କାମ ନାଇଁ କରବା, ଛୁଚା ଛୁଚା, ଗୁନ୍ଦଲେ ହଉଛେ ଗୁଛା ଗୁଛା। ଏ ଇଟା କଲେ କଲେ ବସ, ଇଟାକେ ଦିଅ ରେ ବାବୁ, କାଣା ବସନ୍ କି ତମର, କାଁ ବସନ୍ କି? ସୁନୀଲ ବାବୁ ପକଡ଼ା ଦିଅ। ସୁନୀଲ ବାବୁକେ ଦିଅ ପକଡ଼ା, ନାହେଲେ ବାବୁ ଲାଗ୍ବା ଝଗଡ଼ା। ତାର୍ ବୁଆ କରବା ଫୋନ୍, ବୁଆକେ ଘରୁ ଆନି ଦେ, ମତେ ଶିକାର ତୁନ୍, ଆର୍ ଇମାନେ ମତେ ନେଇ ଦଉଛନ୍, କାଁ କାଁ କଥା କହୁଛନ୍, କିଛି କଥା ନି କରେ ବାବୁ, ମାଂସ ମସା ଦିଅ। ଚିକେନ ତି ଲାଗଲା ଅଦା। ଅଦା ବୋଲେ ନେଇ ସେ ସାଧା, ଅଦା ବାବୁ ଚାଖୁଛନ୍, କେନ୍ତା ଅଛେ, ଟେଷ୍ଟ ଅଛେ କି ନେଇ ବୋଲି ଆମର ମିସ୍ତ୍ରୀ ବାବୁ ଚାଖୁଛନ୍, ତାପରେ ଅଦା ଲଗଉଛନ୍। ମୁଇଁ ଆପଣମାନଙ୍କୁ କହେମି କଥାଟେ, ଆର୍ ଦୁନିଆତେ ଯେନ୍ ବି ମିସ୍ତ୍ରୀ ଅଛେ, କିଏ ବି ମସଲାକେ ଚାଖି କରି ନାଇଁ ରାନ୍ଧିଥିବା, ଆମର ବର୍ତ୍ତମାନ ମିସ୍ତ୍ରୀ ବସିଛନ୍, ମସଲାକେ ଚାଖି କରି ରାନ୍ଧୁଛନ୍। ଇଟା ହେଲା କଲଜା ଅତି, ଘାଟଲା ପରେ ଖାଇବେ ଆମର ପାର୍ଟି। ଇଟା ହେଲା ପକଡ଼ା, ତାପରେ ବନବା ମାଂସ। ଇ ମାଂସ ଖାଇବା ଲାଗି ବବରେ ସରେସନ୍ 500, ନାଇଁ ବାବୁ? ସବୁ ଷ୍ଟାଟସ୍ ମାର। ଛାଡ଼ବ ତ ହିମାନ ପ୍ରଡକ୍ସନ ଥି। ପୁରା ପୁରି।